ହ୍ୟାଲୋ ଗାଇସ୍, ସବକେ ହାପି ନ୍ୟୁ ଇୟର୍। ଆରୁ ଆମେ ସବକେ ୱେଲକମ୍ ନୂଆ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆରୁ ଆମେ ଆଜି ଇଟା ଜାନୁଆରୀ ଭୋଜି କରି ଜଙ୍ଗଲକେ। ଇଟା ଦେଖ, ଇବାଟକେ, ଇବାଟେ ଆମର୍ ଯତ ଭାଇ ଇବାଟକେ ବସିଛତ୍। ଇବାଟେ ନାଚ ଦେଖାମୁ ବୋଲି ଭାବୁଛୁଁ। ଆଉ ଇଟା ହେଦେ ନାଚ ଚାଲିଛେ ବାଟକେ ରେ। ଦେଖି ପାରୁଥିବ ବାଟକେ ହେଦେ। ହେଦେ ବିରି ବରା ଆରୁ ହେଦେ ନାସ୍ତା ହେଦେ। ଆର୍ ଦେଖ ହେଦେ ବାଟକେ ଚାଲିଛେ, ବାଟକେ ଚାଲିଛେ। ଆର୍ ଯେ ଧରି ਕੇ ଆସବାକେ ବେଲ୍ ଅଛେ ତ ଟିକେ ନାସ୍ତା କରିଦେମୁ ଏବେ, ଜଷ୍ଟ ପରେ ତମକେ ମିଲୁଛେ ଛାନେ ଗଲେ। みんな最高ありがとう。 ତ ଦେଖି ପାରୁଥିବ, ଏବେ ନାସ୍ତା କାଜେ ରେଡି ହେଇଗଲା ଦନା। ଆଉ ଏବେ ଆମର ବାଟକେ ଯେ ଅନ୍ଧାର ଆସିଗଲା ତ ହେଦେ ଆମର ଭାଇ ଚଉଲ୍ ଇ କରିଛେ। ଦେଖି ପାରୁଥିବ କେଡ଼େ ବଡ଼ ବଡ଼ ଚଉଲ୍ ଦେଖ, କେଡ଼େ ବଡ଼ ବଡ଼ ଚଉଲ୍ ଦେଖ। ବିରିୟାନୀ ଚଉଲ୍ ଆନା ଅଛି। ବିରିୟାନୀ ତ ନାଇଁ ବନେ, ଖାଲି ସାଧା ଭାତ ବନବା। ଦେଖୁଥିବ, ଏବେ ଚଉଲ୍ ଧୁଆ ଚାଲିଛେ ଏବେ। ଏବେ ଚଉଲ୍ ଧୁଇ କରି ଜୁତି ବସେଇ ଦେବାଟେ। ଦେଖ। ବିରିୟାନୀ ଭାତ ଖାଇବୁ। ପାଏନ୍ ଟିକେ କମି ହେଇଗଲା କେଁ? ଚାଲ, ତମକେ ଆଗେ ଦେଖଉଛେ କେନ୍ତା କରି ଭାତ ରାନ୍ଧମୁ ଯେ। ଭିଡ଼ିଓ ଲାଗି ତ ରହ ଏନ୍ ପତେ। ଦେଖ, ଫାଇନାଲି ଅନ୍ଧାରଟା ଆସିଯାଇଛେ। ଏବେ ଆମେ ଚଉଲ୍ ଲଗାଉଛୁଁ। ଦେଖ। ଛାଣି ଦେ। ଦେଖ, ଭିୟୁଟି ଦେଖ, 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 ଜଙ୍ଗଲ ଭିୟୁଟି। ଆମେ ତ ବେଶୀ ଲୋକ୍ ନାଇଁ କରି ଭୋଜି, ଚାର୍ ଲୋକ୍ ଅଛୁଁ। ମସ୍ତ କରି କର୍ମୁ ଭୋଜି, ଏନ୍ଜୟ କରି କରି କର୍ମୁ। ଚାଲ, ତମେ ଭାତ ହିସାବେ ଦେଖଉଛେ। ଦେଖ, ଏବେ ନାସ୍ତା କରୁଛେ, ଦେଖ, କେନ୍ତା ଭୁକାଲୁ ମାନେ ଦେଖ। ଖାଇବା କାଜେ ହେଲେ। ନାସ୍ତା ଖାଇଦେବାଟେ ପଛେ କଥାବାର୍ତ୍ତା। ସିଙ୍ଗଡ଼ା ଅଛେ, ବୋଲଛ, ସିଙ୍ଗଡ଼ା ଗୋଟେ ଅଛେ, ବରା ଗୋଟେ ଅଛେ। ଆମେ ବି ଖାଇଦଉଁ। ଆରେ, ଏ ଦେଖ, ଏ ଝୋଲ୍ ଇଟା। ଦେଖ, କେନ୍ତା ଖାଉଛେ ଯେ, ଦେଖ। ଦେଖ, କେନ୍ତା ଖାଉଛେ ଯେ। ଏ ହେ। ଏବେ ଆମର୍ ଭାତ ରନ୍ଧା ସରିଗଲା। ଦେଖୁଛ ଭାତ ରାନ୍ଧୁ କେନ୍ତା କରି। ଭାତଟା ହେଇଗଲା ନା। ଇଛନ୍ ଆମେ ଚିକେନ୍ ପକୋଡ଼ା ବନାମୁ। ତ ଦେଖୁଛ ଚିକେନ୍ ପକୋଡ଼ା କେନ୍ତା ବନାମୁ ଯେ। ଦେଖ, ଏବେ ସାନାସୁନି ଚାଲୁଛେ। ଆମର୍ ଦାଦା ଗୋଟେ ସାନୁଛନ୍। ଦେଖ, ନାଚୁଛେ। ଏବେ ଛାନାଛୁନି ଚାଲୁଛେ। ଝପା ହଉଛି ଦେଖ। ଚିକେନ୍ ପକୋଡ଼ା ଝପା ହଉଛି। A few moments later. ତ ହ୍ୟାଲୋ ଗାଇଜ୍, ଫାଇନାଲି ଆମର୍ ଚିକେନ୍ ପକୋଡ଼ା ହେଇ ସାରିଛେ ଏବେ। ଭାତ ତ ହେଇ ବେଶୀ ହେଲା ଦେଖିଥିବେ ଆମର୍ ଭାଇ। ଏବେ ଚିକେନ୍ ପକୋଡ଼ା ହେଇ ସାରିଲା, ତମକୁ ଦେଖଉଛେ, ଚାଲ। ଏଇ ଦେଖ। ଧରି ନି। ଗିରୁଛେ ତେଲ୍ରୁ। ଆଉ ସେ ଗୋଟେ ଆଡ଼େ ଚୁଇଲ୍ ହେବାକେ ବନା ହଉଛେ, ଏବେ କାଁ ବାଟକେ ବେଶୀ ଖରା ହେଇଗଲା ତ ସେଥିର୍ଲାଗି ହେବାକେ ଗୋଟେ ଚୁଇଲ୍ ବନଉଛେ, ଯୋ ଧରି ସାରିଲା ନା। ଦେଖ, ତୁମେ ତ ଚାଲ, ତମକେ ମୁଇଁ ଖାଇବା ଟାଇମ୍ ଥି ଚାଲ ଦେଖଉଛେଁ। A few moments later. ତ ଫାଇନାଲି ଏବେ ଆମର୍ ଭାତ ହେଇଗଲା, ଶାଗ୍ ବି ଏବେ ରେଡି ହେଇଗଲା। ଏବେ ଆମେ ଖାଇମୁ, ଚାଲ ଦେଖଉଛେଁ ତମକେ, ଚାଲ। ଖଲି ଯାଇଛନ୍, ଚାରିଟା ଲଗା ହେଇଛେ, ଚାର୍ ଲୋକ ଲାଗତି। ଏବେ ପୁରା ଭାତ କାଢା ହଉଛେ। ଆଉ ଦେଖି ପାରୁଥିବ ମାଂସ ଦିଶୁଛେ, ଓହୋ ରେ। ଦେଖ, ଭାତ ଦେଖ। ଭାତ ପୁରା ହେଇଗଲା ଏବେ। ତ ଚାଲିଛେ କାଡ଼ା କୁଡ଼ି ଏବେ। ଚାଲ ତମେ ଖାଇବା ବି ଦେଖ, ଚାଲ। ଭାଇ ଦେଖ, ଚାଲଛେ ଭାତ, ଶାଗ କାଡ଼ା କୁଡ଼ି ଚାଲିଛେ, ଶାଗ କାଡୁଛେ ଦେଖ। ମାଗୋ। ଭିଡ଼ିଓ ଅଛେ ବଲ୍। ଦେଖ, ଓ ହୋ ରେ। ବଡ଼ କୁକୁରା। ନାଇଁ କେ? ଚାଲିଛେ, କାଡ଼ା କୁଡ଼ି ଚାଲିଛେ। ତ ଆମେ ଏବେ ଖାନା ଖୁନା ଖିଆସୁଁ, ଆଉ ଭିଡ଼ିଓକେ ଏତିରେ ଏଣ୍ଡ କରଛେ ନା। ଯେ ବି ନୂଆ ନୂଆ ଆସିଛେ ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ ଚ୍ୟାନେଲ୍‌କେ।